ଫାଇନାଲି ମୁଇଁ ପହଞ୍ଚିନି ଆମର୍ CHC କେ, ଯେନ୍ ଆର୍ ଆମର୍ ଗାଁ ଗଲିରେ ଦେଖ, କି ସୁକୁନ୍ ନି ମିଲସି, ଦିଲ୍ କେ ଶାନ୍ତି ନି ମିଲସି କହ। ଯେନ୍ ବର୍ଷା ଟିକେ ଟିକେ ପଡୁଥିଲା ବେଲେ ରାସ୍ତାରେ ମୁଇଁ ଅଟକିଛେଁ, ମାନେ ନାଇଁ କହ, ଭିଉଟା ପୁରା ଖତରନାକ ଲାଗୁଛେ, ଦେଖୁଛେଁ ଚାଲ। କାଣା ନି ଲାଗୁଛେ ଭାଇ ନେଚର, ପାହାଡ଼ର। ହାଇ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛ ସମସ୍ତେ? ଆଉ କି ଭଲରେ ଥିବେ। ଆପଣଙ୍କର ସପୋର୍ଟ, ପ୍ୟାର, ଆଶୀର୍ବାଦରୁ ମୁଇଁ ବି ଭଲରେ ଅଛେଁ। ବାକି ସକାଲୁ ସକାଲୁ ପୁରା ମସ୍ତ ଦେଖ ଭାଇ, ପଛଆଡ଼େ କେତେ ବଢ଼ିଆ ନେଚର ଦିଶୁଛେ। ବହୁତ ଦିନ ହେଲା ବ୍ଲଗ୍ ନି ଆସବାର୍, ମାନେ ନୂଆଖାଇରୁ। ଜାନିଛ କି, ଆକ୍ଚୁଆଲି ମୋର୍ ଗୋଡ଼ ପ୍ରୋବ୍ଲେମ୍ ଅଛେ, ଆଜିକାଲି ଟିକେ ଚାଲି ପାରୁଛେଁ। ବେଲେ ଆଜି ଯେନ୍ତା ସକାଲୁ ଆସଲି ନା ଭାଇ, ଆମେ ତ ଗାଁ ଗଲିଆ ଲୋକ୍, ସକାଲୁ ପୁରା ଡଙ୍ଗର ତଲ ଆସଲି। ବେଲେ ପାହାଡ଼ର ନେଚର ପୁରା ଗୁଟେ ଅଲଗା ପ୍ରକାର। ସକାଲନୁ ତ ଭାବଲି ଚାଲ ଫାଷ୍ଟ କ୍ୟାମେରା ଉଠେଇକରି ବ୍ଲଗିଂ ହିଁ କର୍ମା। ଆଉ ଆଜି ହସ୍ପିଟାଲ ଟିକେ ବି ଯିବାର ଅଛେ ମତେ। ଟ୍ରିଟମେଣ୍ଟ ଠିକ୍ ଅଛେ, ମେଡିସିନ ପତର ବି ଖାଉଛେଁ, ଗୋଡ଼କେ ଦେଖୁଛେଁ କେନ୍ତା ବ୍ୟାଣ୍ଡେଜ୍ କରାହେଇଛେ। ତ ଦେଖ ପହଲା ପଛଆଡ଼େ କେନ୍ତା ମସ୍ତ ଭିଉ ଆସୁଛେ। ନୂଆଖାଇ ତାର আগর ଦିନୁ, ଗଣେଶ ପୂଜା ଦିନୁ ହିଁ ମୋର୍ ଗୋଡ଼ ଠିକ୍ ନି ନା, ଜାନିଛ ଅଲରେଡ଼ି। ତ ଦେଖ ବ୍ୟାଣ୍ଡେଜ୍ କରାହେଇଛେ, ଆଜି ବ୍ୟାଣ୍ଡେଜ୍ ଖୁଲି ଯିବାର ଅଛି। ହେନ କେନ୍ଟାଟେ ଆକ୍ଚୁଆଲି ବାହାରିଲା ବେଲେ ସେଟାକେ ମସ୍ତ ଡ୍ରେସିଂ କରି ମାରଲି। ବେଲେ ଏବେ ଭଲ୍ ଅଛେ, ଫୁଲା ଫୁଲି ସବୁ ଉଷୁଡ଼ି ଗଲାନ, ଚାଲି ବି ପାରୁଛେଁ। ବାକି ସକାଲର ଭିଉ ଦେଖ ଭାଇ, କେତେ ପ୍ୟାରା ହିଁ ଲାଗୁଛେ ପୁରା ମୌସମ। ଆଉ ଏଡ଼େ ପାହାଡ଼ର ଭିଉ ଦେଖ, ନେଚରରେ ଗୁଟେ ମତେ ଟାଇମ୍ ସ୍ପେଣ୍ଡ କରବାର୍ ଲାଗି ବହୁତ ଭଲ୍ ହିଁ ଲାଗ୍ସି। କାହା କାହାକେ ନେଚରରେ ଟାଇମ୍ ସ୍ପେଣ୍ଡ କରବାକେ ଭଲ୍ ଲାଗ୍ସି, ଜରୁର କମେଣ୍ଟ କରବ। ଦେଖ, ସକାଲର ଏତ୍କି ବଢ଼ିଆ କୁହୁଡ଼ି, ପାହାଡ଼, ପର୍ବତ, ନେଚର, ଏତ୍କି ଗ୍ରୀନ୍ ଦିଶୁଛେ ଯେତେ ବି ଗଛ ଖୁଟ୍, ଦେଖ, ମାନେ ଖତରନାକ ଲାଗୁଛେ। ପାହାଡ଼ ସାଙ୍ଗେ, ତାର ସାଙ୍ଗେ ସାଙ୍ଗେ ବାଦଲର ଗୋଟେ ମିଲନ। ପ୍ଲାନିଂ ବହୁତ ଥିଲା, ନୂଆଖାଇ ସରିଗଲେ ଭଲ୍ ଭଲ୍ ଜାଗା ଏକ୍ସପ୍ଲୋର କର୍ମା, ବହୁତ ବହୁତ ବଢ଼ିଆ ବ୍ଲଗ୍ ଆସ୍ବା। ଲେକିନ୍ କାଁ କରବ ଭାଇ, ଭାଗ୍ୟରେ ଯେନ୍ତା ଲେଖା ଥିସି ହେନ୍ତା ହେସି ଏକା। ଗୋଡ଼ ତ ଯେତେ ଦିନ ଖରାପ ହେବାର ଥିଲା ଖରାପ ହେଲା, କାଁ କର୍ମା। ବାକି ଏବେ ଠିକ୍ ଅଛେଁ, ବହୁତ ବଢ଼ିଆ ଅଛେଁ, ମେଡିସିନ ପତର ବି ଖାଉଛେଁ। ଆଜ୍ ଖାଲି ଏବେ ଯିମା ଚାଲ ହସ୍ପିଟାଲ ଟିକେ ଆଜି। ଆଉ ହେଥିର୍ଲାଗି ମୁଇଁ ଭାବଲି ସକାଲରୁ ହିଁ ବ୍ଲଗ୍ ଷ୍ଟାର୍ଟ କରିଦେମା ଚାଲ, ଯେହେତୁ ଏତେ ବଢ଼ିଆ ନେଚର ଅଛେ, ଆମେ ଗାଁ ଗଲିଆ ଲୋକେ, ଆମେ ଏନ୍ତା ନେଚରରେ ଜିଇଁବାରେ ଆମକେ ଅଲଗା ମଜା ଲାଗ୍ସି। ସହରରେ ଆମକେ ହେତେ ମଜା ନିନ। ହୁଏତ ସହରରେ ସବୁ ସୁବିଧା, ସୁବିଧା ମାନେ କାଣା କି ହସ୍ପିଟାଲ, ତାରପରେ ଏଜୁକେସନ୍, ସବୁ ଜିନିଷ୍ର ସୁବିଧା ମିଲି ଯାଏସି, ଯାତାୟାତ, ଗମନାଗମନର। ବାକି ଆମର୍ ଗାଁରେ ସକାଲରୁ ଇ ପଶୁ ପକ୍ଷୀ, ଇ ନେଚରର ଆବାଜ ଶୁନବାକେ ସୁକୁନ ମିଲି ଯାଏସି। ଆଉ ନିଶ୍ୱାସ ପ୍ରଶ୍ୱାସ ପୁରା ଶାନ୍ତିର ମିଲସି ଭାଇ। ଏବେ ଯଦି ଦିଲ୍ଲୀର ଟେମ୍ପରେଚର ଦେଖବ ନା କେନ୍ତା, ଜାନିଛ ଅଲରେଡ଼ି କେତେ ଖରାପ, କେତେ ବାୟୁ ପ୍ରଦୂଷଣ ସେନ। ଆର୍ ଆମର୍ ଗାଁ ଗଲିରେ ଦେଖ, କି ସୁକୁନ ନି ମିଲସି, ଦିଲ୍ କେ ଶାନ୍ତି ନି ମିଲସି କହ। ଯେନ୍ ମାନେ ଗାଁରେ ବସବାସ କରସନ୍, ସେମାନେ ତ ଅଲରେଡ଼ି ଜାନସନ୍ ଭାଇ, ଆର୍ କାଣା କହେମି ସେମାନଙ୍କୁ। ଗାଁର ପରିବେଶ, ଗାଁର ନେଚର, ପ୍ରକୃତି, ଚଢ଼େଇର ଆବାଜ ଶୁନ। କେତେ ସୁନ୍ଦର ନି ଲାଗୁଛେ ଦେଖ। ତ ଇ ପ୍ରକାର ଆବାଜ ଆଉ ସାଉଣ୍ଡ ଶୁନବାକେ ଦିଲ୍ କେ ସୁକୁନ ମିଲି ଯାଏସି। ପାହାଡ଼ର ନେଚର ବି ଆଜି ବହୁତ ବଢ଼ିଆ ଲାଗୁଛେ। ତ ଚାଲ, ଆଉ ଡେରି ନି କରୁ, ଘରକେ ଯିମା ମସ୍ତ। ତ ଖାନା ପିନା ସବୁ କିଛି ଖେଇ ଖୁଆ କରି ବାହାରିମା, କାଏଁ ହସ୍ପିଟାଲ ଯିମା। ଇଞ୍ଜେକ୍ସନ୍ ବି ଦେଇପାରନ୍, ଟାବଲେଟ୍ ବି ଦେଇପାରନ୍, କାଣା କାଣା ଆଜି ମେଡିସିନ୍ ବି ଦେଇପାରନ୍। ଯିମା ଚାଲ। ବର୍ଷା ବି ଆମର ଆଡ଼େ କଣ୍ଟିନ୍ୟୁ ହଉଛେ 2 ଦିନ ହେଲା। କାଲି ରାତିରେ ହେଲା, ଆଜି ଗଲା ରାତିରେ ବି ହେଲା, ଆଉ ସକାଲେ ବି ଏବେ ବହୁତ ବର୍ଷା ହେଇଛେ, ଯେନ୍ତା କି ଇନ ପାଣି ମାନେ ପୁରିଛେ ଦେଖ ଇଆଡ଼େ ସାଇଡ୍ ସାଇଡ୍ରେ। ତ ବହୁତ ବଢ଼ିଆ ବର୍ଷା ହେଇଛେ, ପାହାଡ଼ର ଭିଉ ବି ବଢ଼ିଆ ଲାଗୁଛେ ଏଥିଲେ ସକାଲରୁ। ପାହାଡ଼ ତଲୁ ମୁଇଁ ଘରକେ ଆସୁଛେଁ, ଆଉ ଯେନ୍ତା ଗାଁ ପାଖକେ ପହଞ୍ଚିନି, ହେନ୍ତା ବର୍ଷା ଫେର୍ ସେ ଷ୍ଟାର୍ଟ ହେଇଗଲାନ ଦେଖ ପୁରା। ଆଉ ଚାଲ ଘରକେ ଯିମା। ଦେଖ, ବାକି ହରା ଭରା ଘାସରେ ଭାଇ ସବୁଆଡ଼େ ପୁରା ଗ୍ରୀନ୍ ଦିଶୁଛି ବେଲେ ମତେ ଭଲ୍ ଲାଗ୍ସି। ବର୍ଷା ଦେଖ ବହୁତ ହେବା, ଯେହେତୁ ଇଆଡ଼େ ପାହାଡ଼ ଆର୍ ନାଇଁ ଦିଶବାର୍ ନା। ଆଜି ଦିନ ଯାକ ଏକା ବର୍ଷା ରହବା ପୁରା। 8:30-9 ବଜେରେ ବହୁତ ବର୍ଷା ହଉଥିଲା, ଏବେ ବର୍ଷା ପୁରା ଛାଡ଼ିଛେ ପୁରା। ଦେଖ ମୌସମ ଫିକା ମସ୍ତ। ହେଥିଲାଗି ସକାଲୁ ଗୋଡ଼ ନି ଭିଜା ବେଲେ ବର୍ଷା ଲାଗି ନି ଯାଇପାରେ। ଏବେ ଆସିଲି, ମସ୍ତ ଗାଧଲି ଖେତେ। ଏବେ ଉପର ବେଲା ହିଁ ଯିମା ହସ୍ପିଟାଲ ଟିକେ। କ୍ଷେତ୍ର ଧାନ ଚାଷ ମାନେ ବହୁତ ବଢ଼ିଆ ହେଇଛେ। ଦେଖ ମୌସମ ଦେଖ, ସକାଲେ କେତେ ପୁରା ଖତରନାକ ଦିଶୁଥିଲା, ଏବେ ପୁରା ଫିକା କରିଛେ, ଖରା ବି ଟିକେ ଟିକେ କରୁଛେ, ବର୍ଷା ପୁରା ଛାଡ଼ି ଯାଇଛେ। ଏବେ ଦେଖ ପାହାଡ଼ କେତେ ପୁରା ନିଟ୍ ଆଣ୍ଡ କ୍ଲିନ୍ ଦିଶୁଛେ। ସକାଲେ ତ ସବୁ ପୁରା କୁହୁଡ଼ିରେ ଢାକି ହେଇଯାଇଥିଲା। ତ ଚାଲ ଘର ଯିମା, ଖାନା ପିନା ଖାମା, ଆରୁ ଇଭିନିଂ ଟାଇମ୍ ହେନ୍ତା 3:30 ଆଡ଼େ ଯିମା ହସ୍ପିଟାଲ ଟିକେ। ମୌସମ ଦେଖ, ଥଣ୍ଡା ଥଣ୍ଡା ମସ୍ତ ହାୱା ଚାଲିଛେ। ଇଆଡ଼େ ତ ବର୍ଷା ହବାର ପାଗ ଫେର୍ ଏବେ ବି କରିଛେ, ଦେଖ ବାଦଲିଆ ପାଗ। ଆଉ ଆମର କ୍ଷେତରେ କାଁଖେର୍ ବି ହେଲାନ ଭାଇ। ଇଆଡ଼େ ଏଇଟା ଦେଖ କରଲା, ସେଟା ଦେଖ କାଁଖେର୍, ଏଇଟା ବି କାଁଖେର୍ଟେ ଅଛେ। ମାନେ କାଁଖେର୍ ବି ଫଲୁଛେ ଅଲରେଡ଼ି, ପୁରା ବହୁତ ଫଲୁଛେ, ଖାଇବାର୍ ଲାଗି ମସ୍ତ ହେଇଯାଏସି। ରେଡ଼ି, ଏବେର ଟାଇମ୍ ଅଛେ 2:30, ମାନେ 2:30 ହେଇଛେ। ଖାନା ପିନା ଖାଇକରି ମସ୍ତ ରେଡ଼ି। ଆଉ ଘରୁ ବି ବାହାରି ଗଲି ନା, କେତେ 2:30ରେ ଗଲେ ମସ୍ତ 3 ବଜେ ପହଞ୍ଚିବି। ଦେଖାମି କାଣା କାଣା ବଲବେ। ଆଉ ଓଷୋ ମେଡିସିନ ପତର ଜାଣା ଦେବେ ଧରିକରି ଆସ୍ମି। ତ ଚାଲ, ମୌସମ ବି ବହୁତ ବଢ଼ିଆ ଅଛେ ଆଜି, ଯେହେତୁ ବର୍ଷା ହଉଥିଲା ସକାଲୁ। ଆଜି ପାଗ ଦେଖ କେତେ ଖତରନାକ। ଆଉ ଆମର୍ ଗାଁରୁ ବାହାରି କରି ଗଲେ କୋମନାକେ ସେ 13 କିଲୋମିଟର, 13 କିଲୋମିଟର ରାସ୍ତାର ଦୁଇ ସାଇଡ୍ରେ ପୁରା ଏନ୍ତା ଗଛ୍ ଅଛେ ଆର୍ ହରା ଭରା ପୁରା ଚାଷ୍ ଭରି ଯାଇଛେ। ଦେଖ, ଇ ସାଇଡ୍ରେ ବି ଧାନ୍ ପୁରା ମସ୍ତ ହେଇଛେ ଧାନ୍ ମାନେ। ଇ ସାଇଡ୍ର ଧାନ୍ ମାନେ ବି କେତେ ବଢ଼ିଆ ହେଇଛେ ଦେଖ। ରାସ୍ତାର ଭ୍ୟୁ ଦେଖ। ତ ଚାଲ, ବାହାରି ଗଲୁନ ଆମେ ଏବେ ଘରୁ, ମସ୍ତ ଖାଇ ପିଇ କରି ପୁରା ଏକଦମ ଚକାଚକ ରେଡ଼ି। ତ ଚାଲ ଯିମା, ମିଲମା ହସ୍ପିଟାଲରେ। ଆଉ ଇନୁ ପାଖାପାଖି 5 କିଲୋମିଟର ଆସ୍ନି ବେଲେ ଆଉ ଅଛେ 7-8 କିଲୋମିଟର ବାକି ଅଛେ ପହଞ୍ଚିବାକେ କୋମନାକେ। ବର୍ଷା ଟିକେ ଟିକେ ପଡୁଥିଲା ବେଲେ ରାସ୍ତାରେ ମୁଇଁ ଅଟକିଛେଁ, ମାନେ ନାଇଁ କହ, ଭ୍ୟୁଟା ପୁରା ଖତରନାକ ଲାଗୁଛେ, ଦେଖୁଛେଁ। ଚାଲ, ଏ ଦେଖ, ଏଟା ହଉଛେ ରୋଡର ଭ୍ୟୁ, ବହୁତ ବଢ଼ିଆ ଲାଗୁଛେ। ଆଉ ଇଆଡ଼େ ଦେଖ ପାହାଡ଼ର ଭ୍ୟୁ, କାଣା ନାଇଁ ଲାଗୁଛେ ଭାଇ ନେଚର, ପାହାଡ଼ର ଭ୍ୟୁ ଦେଖ। ବାଃ, ଏନ୍ତା ଜାଗାରେ ଟାଇମ୍ ସ୍ପେଣ୍ଡ କଲେ ନା ପୁରା ମାଇଣ୍ଡ ଫ୍ରି ଲାଗ୍ସି ଆକ୍ଚୁଆଲି। ଏନ ପୁରା ଖେତ୍ ଜମିନ୍ ବାଡ଼ିରେ ଦେଖ, ଆର୍ ବର୍ଷା ବହୁତ ହେଇଥିଲେ ଆବାଜ ବି ଆସୁଥିବା, ଦେଖ ପାଏନ୍ ଆସୁଛେ ପୁରା। ଚାଲ, ପହଞ୍ଚିମା ଯାଇକରି ଡାଇରେକ୍ଟ ହସ୍ପିଟାଲ। ଫାଇନାଲି ମୁଇଁ ପହଞ୍ଚିନି ଆମର୍ CHCକେ, ଯେନ୍ଟା କି ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର କୋମନା। ଚାଲ ଯିମା ଭିତରକେ ଆର୍ ଦେଖମା। ଆର୍ ବାକି ପୁରା ଛିନା ଛିନା ଲାଗୁଛେ ପୁରା। ହସ୍ପିଟାଲର କାମ ବି 5 ମିନିଟ୍ର କାମ ଥିଲା ଆକ୍ଚୁଆଲି, ପଟିଟା ପୁରା ଖୋଲି ଦେବାର ଥିଲା। ଆକ୍ଚୁଆଲି କଣା ହେଇଯାଇଛେ ନା, କଣାରେ ହେଟା ଦେଇକରି ରଖିଥିଲେ ଆକ୍ଚୁଆଲି, ରୁଆ ଦେଇକରି ରୁଆ ଘିଚି ଦେଲେ କଣା ହେଇଛେ, ଦେଖଲା ମତେ କେନ୍ତା ଲାଗଲା। ବାକି ସରଲା, ଚାଲ ଗୋଡ଼କେ ବି ଦେଖିଦିଅ ଟିକେ। ଏ ଦେଖ, ପୁରା ଏବେ ଏଇଟା ଲଗେଇ ଦେଇଛନ୍, ଘର ଗଲେ ମଲମ ଦେବ ବୋଲି କହିଛନ୍, ତ ଘର ଗଲେ ମଲମ ଘରେ ଅଛି। ହସ୍ପିଟାଲ କାମ ସରଲା ପରେ ବହୁତ ଦିନ ହେଲା କୋମନା ଆଡ଼େ ନି ଆସବାର ବୋଲେ କୋମନା ଆଡ଼େ ଟିକେ ଆସମା ବୋଲି ଭାବଲି। ଚାଲ ବୁଲି ଆମା ହେଲେ ଟିକେ, ହେଲାନ ବହୁତ ଦିନ। ଷ୍ଟାଣ୍ଡ ବି ପୁରା ଖାଲି ଖାଲି ଲାଗୁଛେ ଦେଖ ପୁରା। ଇଆଡ଼େ କେହି ନିନ, ବସ୍ ଫସ୍ ବି ନି ଆସବାର। ଆଉ ମସ୍ତ ମୌସମ ତ ବର୍ଷା ହେବା ବାଗିର୍ ଲାଗୁଛେ ମତେ ବି ଭାଇ। ତ ଚାଲ, ମୁଇଁ ତ ବହୁତ ଦିନ କିଛି ନି ଖାବାର ବୋଲେ ବି ନାସ୍ତା ବି ଟିକେ କରିଦେମା, ଚଲୁ ବରାବରି। ପୁରା ବି ମୌସମ ସାଙ୍ଗେ ପୁରା ବେଷ୍ଟ ହେଇଛେ। ପିଇ ଦେମା ଚାଲ ଆର୍ ଘର ଯିମା। ବର୍ଷା ଛାଡ଼ଲା ଆଉ ସ୍କୁଲ ପିଲାଟିର ବି ଛୁଟି ହେଲାନ, 4 ବାଜିଗଲା ତାର ମାନେ। ଚାଲ, ମୌସମ ଦେଖ କେତେ ବଢ଼ିଆ ନି ଲାଗୁଛେ, ଆର୍ ସୋର ଲାଗ୍ସି ସେ ଛୁଆ ଦିନକେ, ଯେନ୍ତା କି ଆମେ ବି ସ୍କୁଲ ପଢ଼ି ଯାଉଥିଲୁ, ଏନ୍ତା ସାଇକେଲରେ ବର୍ଷା ହଉଥିଲା, ଆସୁଥିଲୁ, କେତେ ମଜା ନି ଲାଗୁଥିଲା। ଆଉ ଏବେ ଆମର କଲେଜ ସାମ୍ନାକେ ବି ଆସଲିନ ଦେଖ, କଲେଜକେ ବି ସୋର ଲାଗୁଛେ କି ଗଲା ବର୍ଷ ସେମ୍ ଟାଇମ୍ ସେମ୍ ଦିନରେ କେତେ ବଢ଼ିଆ ମସ୍ତ କଲେଜରେ। ଆଉ ଦେଖ, ଏଇଟା ହେଲା ଆମର କଲେଜ। ଚାଲ। ଘର୍ ରିଟର୍ନ କରୁଛେଁ, ବର୍ଷା ଛାଡ଼ଲା କେ, ବହୁତ ବର୍ଷା ହେଲା, ବାକି ମୌସମ ଦେଖ ଭାଇ, ବାଃ, କାଣା ନି ଲାଗୁଛେ ନେଚର, ଦେଖି ପାରୁଥିବ, ଖତରନାକ। ଘରକେ ପହଞ୍ଚିମି ଆର୍ 2-3 କିଲୋମିଟର ରହେଲା, ବାକି ମୌସମ ଏତେ ବଢ଼ିଆ ଲାଗୁଛେ ନା ଭାଇ, ପୁରା ଏନ୍ଜୟ କରତେ ଯାଇଛେଁ ମୁଇଁ ଭ୍ୟୁକେ। ବାଃ, ଏନ୍ତା ରାସ୍ତା ଥାଉ ନା ଆର୍ ବୁଲୁଥିବା ଲାଗ୍ସି। ଦେଖ, କେତେ ବଢ଼ିଆ ଲାଗୁଛେ ମୌସମ। ଘରକେ ଆସଲା ପରେ ବହୁତ ବର୍ଷା ହେଲା, ଆଉ ଏବେ ଟାଇମ୍ ହଉଛେ ରାତିର୍ 8:30। ତ ଚାଲ, ଖାନା ପିନା ଖାଇକରି ମସ୍ତ ଏବେ ରେଷ୍ଟ କରବାର ଅଛେ ପୁରା ବିନ୍ଦାସ। ମିଲମା ନେକ୍ସଟ ଭିଡ଼ିଓ କେ ସାଥ, ତବ ତକ କେ ଲିଏ ଜୟ ମା ସମଲେଇ।